ଆମର୍ ବହୁର ମା ଇଟା ଦାଦାକେ ପିଠା ଖୁଆଲେ, ମାନେ ମିଠା ମାନେ ହେନ୍ତା। ଆଉ ଏବେ ଆମର୍ ବହୁକେ ଖୁଆଲେ। ଆଉ ଯେନ୍ ଖୁସି ନାଇଁ କେଁ ଇଟା, ମାନେ ଯେତେ ପଏସା ଦେଲେ ବି ଏନ୍ତା ଖୁସି କେବେ ଜୀବନରେ ବି ନାଇଁ ମିଲେ ଫ୍ରେଣ୍ଡସ୍। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜ୍ଞା 25 ତାରିଖର ଭିଡ଼ିଓ ତାମାନେ ଏଇଟା ଚାଲୁ କରିଛେଁ। ତାମାନେ ସେଟା ଗୁଟେ ମନ୍ଦିରଟା ଭ୍ଲଗ୍ଟା ବଡ଼ ହେଇଗଲା, ତ ସେଥିର୍ଲାଗି ଏଇଟା ଆଉ ଗୁଟେ ଭିଡ଼ିଓଟେ ଭ୍ଲଗ୍ ଷ୍ଟାର୍ଟ କରୁଛେଁ। କାଲି ଆମ ସାଙ୍ଗରେ ଫୋନ୍ କରିଥିଲେ, ତ ପିଠା ଖୁଆଟେ ଅଛେ, ତ ସେନ୍କେ ଯିମୁ ଏବେ, ମୋର୍ ମା ଆରୁ ମୁଇଁ କରି ଯିମୁ। ଏବେ ବାଇକ୍ରେ ଯିମୁ। ମନ୍ଦିରରୁ ଆସି ସାରିଲିନ, ଆଉ ଏଇଟା ଯାଉଛେଁ ଏଇଟା। ବୋଲେ ଯିମି, ବାହାରିମି ଏବେ। ଯିମା ଏବେ, ଚଲୋ। ଗାଡ଼ି ବାହାରେ ଠିଆ କରିଦେଇଛେଁ, ଆଉ ମା ଏଇଟା ରେଡ଼ି ହେଉଥିଲା, ମା ଯାଇ ସାରିଲାନ ବାହାରକେ। ଆଉ ମୁଇଁ ବି ମନ୍ଦିରରୁ ଆସିକରି ଏଇଟା ଜଷ୍ଟ ତ ଆସିନି, ଆଉ ଚାଲ୍ ବଲା ମା ବଲା, ଏଇଟା ଯିମୁ, ଏଇଟା ମାକେ ଧରିକି ଯିମି ବାଇକ୍ରେ। ଆଉ ଏଇଟା ଚାଲୁନ୍ ଯିମା ଏବେ। ତ ଫ୍ରେଣ୍ଡସ୍, ଆମେ ଏଇଟା ଆସି ସାରିଲୁନୁ ଅଧା ଦୂରକେ ମୋର୍ ମା ସାଙ୍ଗେ ଏଇଟା। ଆଉ ମୁଇଁ ଏଇଟା ଚଲଉଛେଁ ଗାଡ଼ି ଏଇଟା। ଆଉ ଏବେ ଯିମୁ ଆଉ ଟିକେ ଆଗକେ, ତ ସେଟା ଦେଖିବେ ଆପଣମାନେ ଭିଡ଼ିଓରେ, ଚାଲୁ ରହିଥାଉଁ। ବନ ପଣ୍ଡନ ହେ, ଏନ ମୁଇଁ ତାମାନେ ଭିଡ଼ିଓ କରସି ହେ। ଆଗରୁ ଯେନ୍ତା ଟିକଟକ୍, ସ୍ନାଇପ୍ ଭିଡ଼ିଓ ଯେନ୍ କରୁଥିଲି, ଏଟା ଇଆଡ଼େ ହିଁ କରୁଥିଲି ମୁଇଁ। ଆଉ ଇଆଡ଼େ ଗୁଟେ ତାମାନେ ବାବା ମଠ ଗୁଟେ ଆସବା, ଦେଖିବେ ଆପଣମାନେ। କେଡ଼େ ବଢ଼ିଆ ସୁନ୍ଦର ତାମାନେ ଗେଟ୍ ହେଇଛେ, ପୁରା ମସ୍ତ ପୁରା। ଏଟା ଦେଖୁନ୍ ହେ। ପୁରା ବଢ଼ିଆ, ଭିତରେ ବଢ଼ିଆ ହେଇଛେ ପୁରା ହେ। 500, 600, 1000, 2000 ଲୋକ୍ ପୁରା ଭୋଜି ଖାଏସନ୍ ପୁରା ହେ। ତାର୍ ଭିତରେ ଗୁଟେ ଭୋଜି ହେସି। ଆଉ ଡୁଙ୍ଗରି ଦେଖୁନ୍ ଏନ୍ତି। ସିଆଡ଼େ ଅଛେ ଆମର୍ କଲେଜ୍ ହେ। ଫ୍ରେଣ୍ଡସ୍, ଆମେ ଏବେ ଆସି ସାରିଲିନ ବୋଉର ଘରକେ, ଆଉ ଜଲଖିଆ ଖାଇ ସାରିଲିନ। ଆଉ ଏଟା ବସିଛେଁ ଏବେ ଭିତରେ ଏଟା। ଆଉ ଏଟା କୁନୁଆ ମାନେ ଆଇଲେ ବସବେ, ଏଟା କରାହେଇଛେ ସବୁ ଏଟା। ଆଉ ଆଗକେ ଭିଡ଼ିଓ ମାନେ ବନାମି ଏନ୍ତା, ଚାଲୁ କରିଥମା ଭିଡ଼ିଓ ମାନେ, ତ ଆପଣମାନେ ଦେଖିବେ। ଠିକ୍ ଅଛି, ଭିଡ଼ିଓରେ ଚାଲୁ ରହିଥାଉ। କ୍ୟାମେରାରେ ଫଟୋ ଯେନ୍ ଉଠଉଛେ, ଏଇଟା ଆମର ବନ୍ଦିତା ସିଷ୍ଟରର ଭାଇ ସୁମନ ଭାଇ ଏ। ଆଉ ହ୍ୱାଇଟ୍ କଲର୍ର ସାର୍ଟ ପିନ୍ଧିଛେ ଯେନ୍ ହେଟା ଛୁଆ ଗୁଟେ ଟୁକେଲଟେ, ଏଟା ଆମର ବହୁ ଘର ଦାଦାର ତାମାନେ ଝି ଏ। ବହୁତ ସୁନ୍ଦର ହେଇଗଲେ ପୁରା। ବଢ଼ିଆ କଥାବାର୍ତ୍ତା ଲାଗୁଥିଲା। ଆଉ ଇଟା ବି ତାଙ୍କର ପୁଅଟେ ତାମାନେ, ଦାଦାଙ୍କର ଭାଉଜର। ଆଉ ଇଟା ମାନେ କେତେ ସାମାନ ମାନେ ଦେଲେ। ସମସ୍ତେ ଆସିଥିଲେ ନ ଇଟା। ଆଉ ଇଟା ଗୁଟେ ଟେବୁଲ୍ ଆନିକି ରଖିଲେ ସବୁ ଇଟା। ତେଲ୍, ସାବୁନ୍, ଇଟା ପାଉଡର, ଇଟା ମାନେ ସେଟା ମାନେ କରି। ଆଉ ମିଠା ମୁଠି ମାନେ ବି ଆନୁଥିଲେ ଆଉ ରଖୁଥିଲେ ହେନ। ଜାନି ନା ତାମାନେ ଖୁଆବାରଟା ମାନେ। ବହୁର ମା ଆସବେ ଏବେ। ଆଉ ମୁଡ଼ିଆଟା ଦେବେ, ଚାଉଲ କାଏଁ କାଏଁଟା, ଆଉ କପାଲେ ଚନ୍ଦନ। ବହୁ ଆରୁ ଦାଦାର ତାମାନେ କପାଲେ ହେଟା ଦେବେ ହେଟା ମଖାଲି ଯେନ୍ଟା। ଆଉ ଏଟା ସିନ୍ଦୁର କାଏଁ କାଏଁଟା ମାନେ ଏଟା ମଖାଲି। ଆଉ ତାପରେ ଖୁଆବେ ହେ। ସେଟା ବି ଦେଖିବେ ଆପଣମାନେ ଭିଡ଼ିଓରେ। କେନ୍ତା ବଢ଼ିଆ ସୁନ୍ଦର ଭାବରେ ତାମାନେ ପାଳନ କଲୁ ସମସ୍ତେ ପିଠା ଖୁଆ ବହୁ ଘରର ଆମର। ଏ ଦେଖୁନ୍, କେନ୍ତା ଖୁସିରେ ଅଛନ୍ ସମସ୍ତେ ପୁରା। ଗରମ ବାକି ବହୁତ ଲାଗୁଥିଲା, ଯେନ୍ ଖରା ହଉଥିଲା ନିକେ ନାଇଁ କହନ ବା, ଝାଲ ପୁରା ନିଗିରି ପଡୁଥିଲା। ଆଉ ଭଞ୍ଜା ଏଇଟା ଯଦି ଖାଇଲେ, ଏଇଟା ଗଲେ ଦାଦା ଖାଅ ବୋଇଲେ। ଆମର ଦାଦା ତ ଦାଦା ଗୁଟେ ପୁରା ମସ୍ତ, ସବୁଥିରେ ନମ୍ବର ୱାନ୍। ଆଉ ଏଇଟା ମାନେ ଦେଲେ ଏଇଟା। ଆଉ ବହୁ ଘର ରିଲେସନ୍ ମାନେ ଯାହା ଆସିଥିଲେ, ମାନେ ସମସ୍ତେ ଏନ୍ତା ଗୁଟେ ଗୁଟେ ଜଣେ ଜଣେ କରି ଖୁଆତିଲ୍ ଗଲେ ପିଠା ମାନେ। ଆଉ ପରେ ଦେଖିବେ ଆମର ବହୁ କେନ୍ତା କୁଲେ ଧରିକି ତାମାନେ କୁଲେ ବସେଇକିରି ଖୁଆଲେ ଯେ ବହୁଙ୍କର ମା। ଓଇ ଛୁଆମାନେ ବଢ଼ିଆ ପୁରା ମସ୍ତି କରୁଥିଲେ ନ। କାଣା ଗୁଟେ ତିହାର ବାଟେ ବା ଛୁଆମାନେ ନାଇଁ ଥିଲେ ଟିକେ ଭଲ୍ ନାଇଁ ଲାଗେ ବୋଲେ। ହେଥିର୍ଲାଗି କଥାରେ ଅଛି, ଛୁଆମାନେ ହଉଛନ୍ ଭଗବାନଙ୍କର ସ୍ୱରୂପ। ଭଗବାନ ଯେନ୍ତା କିଛି ନାଇଁ ନ, ଛୁଆମାନେ ବି ସେନ୍ତା ଏ। ଆଉ ଏବେ ଦେଖୁନ୍, ଆମର୍ ବୋହୁଙ୍କର ମା ଖୁଏଇ ଦଉଛନ୍ ଦାଦାକେ ମିଠା ମାନେ, ଆଉ ବୋହୁକେ ଆମର୍ ଖୁଏଇଦେବେ। ଖୁସି ଯେନ୍ ନିକେ ପୁରା ସମସ୍ତଙ୍କର ଚେହେରାରେ ଏନ୍ତା ଥିବାର୍ କଥା। ମା ଝିଅଙ୍କର ଭିତରେ କେତେ ଖୁସି ଆଉ ପ୍ୟାର୍ ଅଛି ଦେଖୁନ୍ ଆପଣମାନେ। ବ୍ଲୁ କଲର୍‌ର ସାର୍ଟ ଯେନେ ପିନ୍ଧଛନ୍ କେଁ, ହେଟା ଭାଉଜଙ୍କର ଦାଦା, ଆଉ ଇଆଡ଼େ ଯେନ୍ ରେଡ୍ କଲର୍‌ର ଶାଢ଼ୀ, ଆମର୍ ଭାଉଜଙ୍କର ଭାଉଜ ହେଟା, ଆଉ ଭାଉଜଙ୍କର ମା'କେ ତ ଜାନିଛନ୍, ଏଟା ଭାଉଜଙ୍କର ବାପା ସିଆଡ଼ଟା, ଆଉ ଏଟା ଭାଉଜଙ୍କର ମା, ଆଉ ମଝିରେ ଆମର୍ ଭାଇ ବସିଛନ୍ ଏଟା। ଆଉ ଏବେ ବାହାରିବାର୍ ଲାଗି ତାମାନେ ରେଡ଼ି ହେଇଥିଲେନ। ତ ଏଟା ଚାରିଟା ଗାଡ଼ିରେ ବି ଆସିଥିଲେ, 35 ଜଣ ପ୍ଲସ୍ ହେବେ। ବଢ଼ିଆ, ଆଉ ଗିଫ୍ଟ ମାନେ ବି ପୁରା ବହୁତଟେ ଆନିଥିଲେ ପୁରା। ହେବା ତାମାନେ 25-30ଟା ଏନ୍ତା ଗିଫ୍ଟ, ମାନେ ବଡ଼ ବଡ଼ ସେନ୍ତା ପ୍ୟାକିଂ କରିକି ଆନିଥିଲେ ପେଟି ମାନଙ୍କୁ। ଆଉ ମିଠା ମାନେ ଯେତେ ଆନିଥିଲେ ନାଇଁ କହ, କିଏ ବି ଖାଇ ନାଇଁ ପାରି ଯାହା ଦିଆ ହେଇଥିଲା ବି। ହେଟା ଖାଇଲାଟା ବି ତାମାନେ ଦେଖାମି ଭିଡ଼ିଓରେ, ଆପଣମାନେ ଦେଖିବେ। ସ୍ପେଶାଲ କରି ସେ ବାବୁକେ ମତେ ବହୁତ ମିସ୍ ଲାଗଲା। ବହୁତ ସୁନ୍ଦରଟା ଗୋଟେ, କ୍ୟୁଟ୍‌ଟା ଗୋଟେ ବିଚରା। ସବୁ ପ୍ରକାରର ମିଠା ମାନେ କଦଲୀ, ଅଙ୍ଗୁର, ଏଟା ମାନେ ପ୍ୟାକିଂ କରାହେଇଥିଲା। ଆଉ ଗୋଟେ ମିଠା ମାନେ ସିଆଡ଼େ ଖାଇବାର୍ କେ ବୋଇଲେ ଡକା ହେଇଥିଲା ତ, ସେଥିର୍ଲାଗି ନଉଥିନୁ ଏଇଟା ସନୁ ଭାଇର ସାଙ୍ଗେ। ଆଉ ସୁମନ ଭାଇ ବି ଲାଗିଥିଲା ବହୁତ। ଏନ୍ତା ପିଲାମାନେ କେଥନି କେତେ ଆମେ କାମ କରୁଥିଲୁ, ଏଇଟା ଦଉଥିଲୁ। 25 ତାରିଖର ଭୁଜି ଖାଇଲା ବେଲର ଭିଡ଼ିଓ ଟିକେ କରି ନାଇଁ ପାରିଲି ଯେ ଦାଦା ଆଉ ବହୁତ ଟିକେ ତାମାନେ ମନ ଦୁଃଖ କଲେ। ତାମାନେ ସେଟା ମେନ୍ ପଏଣ୍ଟଟା ଥିଲା ତ ଭୁଜିରଟା, ସେଥିର୍ଲାଗି ଟିକେ ଭଲ୍ ନାଇଁ ଲାଗଲା ମତେ ଗଲେ। ଆଉ ଏଟା ସେଉ, ଅଙ୍ଗୁର, ମିଠେଇ, ଆଉ ଏଟା ମାନେ ମିଠା ମାନେ ଦେଖୁନ୍ ଯେନ୍ତି ସମସ୍ତଙ୍କୁ ଦିଆ ହଉଛେ। ଏଟା 4, 4:30 ବଜେ ଆଡ଼େ ଏଇଟା ହେବା। ଗାଁର ଏନ୍ତା ଲୋକମାନଙ୍କୁ ଡାକିକରି ଆଉ ନିଜର ରିଲେସନ୍‌ର ବନେ ଲୋକମାନେ ସମସ୍ତେ ଆସିଥିଲେ। ତ ଫ୍ରେଣ୍ଡସ୍, ଆମର୍ ତାମାନେ ଫ୍ୟାମିଲିର ନେକେ ରିଲେସନ୍ ବାଲେ 26 ତାରିଖ ପିଠା ଖୁଆମୁ ବୋଇଲେ, ତ 25 ତାରିଖ ଖାଲି ସେ ଭାଉଜ ଘରର୍ ନେକେ, ବୋହୁ ଘରରେ ତାଙ୍କର୍ ମା ଘରର୍ ଲୁକେ ଖାଲି ଖୁଆଲେ ଆର୍ ଗଲେ। ଆଉ ଆଜି ତାର୍ ମାନେ ଯେନ୍ଟା 26 ତାରିଖ, ସେଟା ଆମର୍ ଫ୍ୟାମିଲି ବାଲେ ପିଠା ଖୁଆବେ। ଆଉ ସିଆଡ଼େ ପିଠା କରୁଛନ୍ ମନ୍ଦିରରେ, ଏଟା ମନ୍ଦିରରେ ତାର୍ ମାନେ ସବୁ ହେବା। ଏଟା ବଢ଼ିଆ ମନ୍ଦିର ଇନ ବୋଲି ଅଛେ ଏ ଗାଁରେ। ଆଉ ପିଠା କରୁଛନ୍ ସେଟା ଦେଖମା, ଚାଲୁନ୍ ଏବେ। ମସ୍ତ ପୁରା ସମସ୍ତେ ଅଛନ୍, ମାଉସୀ, ବଡ଼ମା, ମାଇଁ, ମା ସମସ୍ତେ ଅଛନ୍ ପୁରା, ସେଟା ଦେଖାମି ଆପଣମାନଙ୍କୁ। ଚାଲୁନ୍ ଯିମା ଏବେ। 500 ଟଙ୍କା ଦିଅ। ତ ଫ୍ରେଣ୍ଡସ୍, ଇଟା ମାନେ ପିଠା କରୁଛନ୍ ଇଟା। ଇଟା ହଉଛନ୍ ମୋର୍ ବଡ଼ମା। ହେଁ? ଏଟା ଝିଅ ଗୁଟେ ଏଦେ, ଆଉ ଏଟା ମୋର୍ ମାଇଁ, ଏଟା ବଡ଼ ମାଇଁ ଏନ୍ଟା, ଆଉ ଏଟା ଏମ୍ପି ଆଡ଼ର ବୋହୁ ମୋର୍ ଏଟା, ଆଉ ସେଟା ଆମର୍ ତ ଜାନିଛନ୍ ସମସ୍ତେ, ଏଟା ଆମର୍ ବନିତା ସିଷ୍ଟରର ମା ଏଟା, ମାଇଁ ଏଟା ବି, ଆଉ ଏଟା ଆମର୍ ନାନୀଟେ, ଆଉ ଏଟା ଆମର୍ ମାଉସୀଟେ ପୁରା। ଦେଖୁନ୍ ନେ, ଭଲସେ ଦେଖିଦଉନ୍ ନେ, ହସି ଦଉନ୍ ଟିକେ, ମାଉସୀ ହସି। ଆଉ ଏଟା ଆମର୍ ମାଇଁ ଗୁଟେ, ଏଟାକୁ ବି ତ ଚିହ୍ନିଥିବେ ଆପଣମାନେ ସମସ୍ତେ। ଆଉ ଏଟା ତ ରାନ୍ଧୁଛନ୍, ଦେଖମା ଏଟା ପରେ। ଆଉ ଏ ଦେଖୁନ୍ ସମସ୍ତଙ୍କୁ। ହେଁ? ଇହାଦେ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ପୁରା ସୁନ୍ଦର ମନ୍ଦିର ହେଇଛେ, ଦୁରିଆରୁ କେନ୍ତା ଦିଶୁଛେ ଦେଖୁନ୍। ଆଉ ଏଦେ ସବୁ ରନ୍ଧା ହେଇ ସାରିଲାନ ଏଇଟା। ଆଉ ଏନ ପାଏନ୍ ବସିଛେ। ଆଉ ଏଇଟା ତରକାରୀ ଏଦେ। ଆଉ ଏଇଟା ଦହି ବୁନ୍ଦି। ଆଉ ଏଇଟା ଖଟା ଏଦେ। ଆଉ ଏଇଟା ଦାଲି, ଆଉ ଏଇଟା ଭାତ। ଆଉ ଇଆଡ଼େ ଏଇଟା ଛାନୁଛନ୍ ଏଦେ। ଆଉ ଇଆଡ଼େ ପିଠା ମାନେ। ଆଉ ଇଆଡ଼େ ସମସ୍ତେ ବଇଛନ୍ ଏଦେ ଦେଖୁନ୍। ଇଆଡ଼େ ଏଇଟା। ତ ଫ୍ରେଣ୍ଡସ୍, ଦାଦାର ସାଙ୍ଗେ ଏଇଟା ତାମାନେ ଦୁକାନକେ ତାମାନେ ଘିନି ଆସିଛୁ ଏଇଟା ମାଲପୁଆ ଆଉ କଦେଲ ଆଉ ଏଇଟା ସେଟା ମାନେ। ଆଉ ସିଆଡ଼େ ହୋଟେଲକେ ତାମାନେ ଦାଦା ଘିନି ଯାଇଛେ। ଆଉ ମୁଇଁ ଏଇଟା ଅଛେ ଏଇନା, ଗାଡ଼ି ଗାଡ଼ି ଲଗେଇ ଦେଇଛେ। ଏଇଟା ମେନ୍ ରାସ୍ତା। ଆଉ ଘିନି ସାରିଲେ ତାପରେ ଯିମୁ ଆଜକେ। ଫେନ୍ କାଣା କାଣା ଘିନିମୁ ଏଇଟା ଭିଡ଼ିଓରେ ଚାଲୁ ରହିଥାନ୍ ଆପଣମାନେ। କଦଲୀ, ସେଉ, ତାପରେ ହ୍ୱାଇଟ୍ କଲର୍‌ର ମିଠା, ଆଉ ଅଙ୍ଗୁର, ଇଟା ସେଟା ମାନେ ଘିନି କରି ଇଟା ଦାଦାର ସାଙ୍ଗେ ଯାଉଛୁଁ ଇଟା ଘରକେ। ଇଟା ଆମେ ଘରକେ ପହଞ୍ଚିମୁ ଆଉ ଟିକେ ପରେ। ଇଟା ଆଲୁ ଚପ୍, ତାର ମାନେ ଆଲୁ ସେନ୍ତା ଚିଟକା ହେଇଛେ, ଆଉ ଏଟା ଛାନୁଛନ୍ ଇଆଡ଼େ, ଆଉ ଇଆଡ଼େ ଆଲୁ ଚପ୍ ଛାନଲାଟା ମାନେ ଅଛେ ଇଟା, ଆଉ ଏଟା ମଡ଼ା ମାନେ ଅଛେ, ଇଥି ବି ମଡ଼ା, ଆଉ ଏଟା ପିଠା ତ ଦେଖିଛନ୍ ଆପଣମାନେ ସମସ୍ତେ, ଆଉ ସିଆଡ଼େ ଏଟା ଖାଇ ବସିଛନ୍ ଏଦେ। କେତେ ଧୁକା ପବନ ହଉଛେ ଦେଖୁନ୍ ଫ୍ରେଣ୍ଡସ୍, ପୁରା ବହୁତ୍ ପୁରା ମୋବାଇଲ ବି ହଲି ଯାଉଛେ ପୁରା। ଏକ, ଦୁଇ, ତିନ୍, ମାର, ଭିଡ଼ିଓ ଚାଲାନ ହେ। ଚାଲ। ମାର। ଇ ମାରଲା ଖାଲି ସବୁ ଲେଦା ହଲି ଯାଉଛେ ହୋ। ତିନ୍, କର। तेरे बिना ओ सजनी। ଚୈତ ମାସର ଖରା ବଲ୍। ଚୈତ ମାସର ଖରା ଲୋ, ଦିନ ଲେଖା ଶୀତର। ଘରୁ ନାଇଁ ବାହାରବୁ, ପଡ଼ିଯିବୁ ପରା। କଲାରେ। चटनी कैसे बनी? ଇ ବୁଆ ହେଲା ରେ। ହଁ, ହେଲୋ ଗାଇସ୍, ଇଟା ଧୁକା ଧୁକି ହଉଥିଲା, ଇଟା ମୋର୍ ଦାଦାର ସାଙ୍ଗେ ଆମେ ଆମ୍ ଝାଡ଼ନୁ। ଇଟା ନୁନ୍ ଆର୍ ଇଟା ଆମ୍ ଖାଉଛେଁ, ଇଟା ଦି ଲୋକ। ଆର୍ ଦେଖୁନ୍, ଦି ଲୋକ ଖାଉଛେଁ। ହଁ, ଖାଇଦେ ଟିକେ। ଆରେ ଦେଖୁନ୍ ଫ୍ରେଣ୍ଡସ୍, ଇଟା ସେ ଗଛ୍ ଏ। ପୁରା ଆମ୍ ପୁରା ମସ୍ତ ଲାଗୁଛେ ପୁରା। ମନ୍ଦିରର, ତାମାନେ ମନ୍ଦିର ଭିତରେ ଅଛେ ଇଟା ଗଛ୍। ମନ୍ଦିର ଭିତରେ ବୋଇଲେ ମନ୍ଦିର ନ ଇଟା ପାଖେ। ମସ୍ତ ଲାଗୁଛେ ଦେଖ। ଧୁକା ବି ପୁରା ସୁଲୁ ସୁଲୁ ବହୁଛେ। ଆମେ ଇଟା ଖାଉଛୁ ଇଟା। ଏଇ ଦେଖ, କେନ୍ତା ଖାଇଦେ। ପିଠା ଖୁଆବାର କାର୍ଯ୍ୟକ୍ରମଟା ତାମାନେ ଷ୍ଟାର୍ଟିଂ ହେଲା ଏବେ। ଘରର୍ ତାମାନେ ବଡ଼, ଘରର୍ ବଡ଼ ବେଲେ ରିଲେସନ୍ ଆମର ଯିଏ ଆସିଥିଲେ, ସମସ୍ତଙ୍କରୁ ବଡ଼ ଯିଏ, ତାମାନେ ସେମାନେ ଫାଷ୍ଟ ଏଇଟା ଖୁଆବେ ଏଇଟା। ତାପରେ ତାକର୍ନୁ ଟିକେ ସାନ, ତାକର୍ନୁ ଟିକେ ସାନ, ହେନ୍ତି କରି ଏଇଟା ଖୁଆଲେ ଏଇଟା। ଆଉ ସେଟା ଭିଡ଼ିଓରେ ବି ଦେଖିବେ ଆପଣମାନେ, କହେମି ଏବେ। ଏଇଟା ତାମାନେ ଆମର୍ ଦାଦା ଯେନ୍ ନାଇଁ କେଁ, ଦାଦାର ନାନା ଏଇଟା। ତାମାନେ ମଉସାଙ୍କର ନାନୀଟେ। ଆଉ ଏଇଟା ଆମର ମାଇଁ ଏଦେ, ଦେଖୁଛନ୍ ଆପଣମାନେ। ବଡ଼ ମାଇଁ ଆମର ତାପରେ ସେକେଣ୍ଡରେ ଖୁଆଲେ ଦାଦା ବହୁଙ୍କୁ ପିଠା ଆଉ ମିଠା ମାନେ। ଏ ଦେଖ, ବାକି ଗରମ ବି ଲାଗୁଥିଲା। ବହୁତ ଲୋକ୍ ତାମାନେ ଯଦି ଗୁଟେ ରୁମରେ ରହିଗଲେ ବେଲେ ତ ଗରମ ଲାଗବା ନି ବାଧ୍ୟ। ହାତରୁ ମୋବାଇଲ ମୋର ପଡ଼ିଗଲା ଏବେ। ସେ ସୋନୁ ଭାଇ ତାମାନେ ସେ ଛୁଆ ଗୁଟିକର ସାଙ୍ଗେ ଟିକେ ଲାଗଲା ତ ସେଥିର୍ ଲାଗି ତ ମୋବାଇଲ ପଡ଼ିଗଲା। ବେଡ଼ରେ ପଲା, ଚଲବା, କିଛି ନାଇଁ। ଆଉ ଏଦେ ଦେଖୁନ୍, ଏବେ ମୁଡ଼୍ ମାନଙ୍କୁ ଚାଉଲ୍ ଦଉଛନ୍ ଆମର୍ ମାଇଁ, ବଡ଼ ମାଇଁ। ଏବେ ବଡ଼ ମା ଆସିଲେ, ଆଉ ଦାଦା ବହୁଙ୍କର ମୁଡ଼େ ଅରୁଆ ଚାଉଲ୍ ଦେବେ, ଆଉ ବନ୍ଦାବେ, ବନ୍ଦାବେ ବେଲେ ଏନ୍ତା ମିଠା ମାନେ ଖୁଆବେ, ବନ୍ଦାବେ ବୋଲତନି, ସରି। ଏଦେ ଦାଦାକେ ଖୁଆଲେ ମିଠା ମାନେ। ତାପରେ ସେଟା ବି ଅନା ହେଇଥିଲା, କାଣା ବଲସନ୍ କି ଛେନା ପୋଡ଼େ, ସେଟା ବି ତାମାନେ, ହେଟା ମୋର୍ ପସନ୍ଦ ନାଇଁ ହେତେ। ଗାଈର ଗୁରସ୍ରେ ଯେନ୍ଟା ତାମାନେ ତିଆରି ହେସି ଟିକେ ମତେ ଟିକେ ଭଲ୍ ନାଇଁ ଲାଗେ ଟିକେ। ପନିର୍ ଟିକେ ଟିକେ ଖାଉଛେଁ ଏବେ, ନାହେଲେ ନାଇଁ ବି ଖାଏଁ। ଏବେ ମୋର୍ ମା ଆସ୍ବା ଆଉ ଖୁଆବା ଦାଦା ବହୁଙ୍କୁ। ଦାଦାକେ ଖୁଆଲା ଏବେ, ତାପରେ ଆମର୍ ବହୁକେ ଖୁଆବା ମା। ଏଦେ ଦେଖୁନ୍। ଆଉ ତାପରେ ଏନ୍ତା ଜଣେ ଜଣେ କରି ସମସ୍ତେ ତାମାନେ ଖୁଆଲେ। ମଜା ଲାଗଲା ବି ଆଜିକା, ବାକି ଟିକେ ଜହ ମଜା ଲାଗଲା ପୁରା। ସମସ୍ତେ ଆସିଥିଲେ ଗଲେ, ପିଠା ଖୁଆଲେ ବହୁକେ ଆମର୍। ଏଇଟା ଆମର୍ ସାନ ମାଇଁ ଏ, ମୋର୍ ବ୍ରତରେ ତ ଦେଖିଥିବେ ଆପଣମାନେ। ଏଟା ଖୁଆଉଛନ୍। ତାପରେ ଏନ୍ତା ଜଣେ ଜଣେ କରି ସମସ୍ତେ ଆସବେ। ଏଇଟା ଦାଦାର ତାର୍ ମାନେ ମା ଏଇଟା। ଆଉ ମୋର୍ ଫେଭରାଇଟ୍, ମୋର୍ ମାଉସୀ ଏଇଟା। ଅରୁଆ ଚାଉଲ୍ ମାନେ ଦେଲେ ଦାଦା ବହୁଙ୍କର ମୁଡ଼େ। ଆଉ ଏବେ ଆସବେ ଆମର୍ ମାଇଁ, ବନ୍ଦିତା ସିଷ୍ଟରର ତାର୍ ମାନେ ମା। ଖୁଆବେ ଏବେ ମିଠା କରି, ହାତ୍ ଧୁଇଲେ ଏବେ ମାଇଁ। ଆଉ ତାପରେ ବନ୍ଦିତା ସିଷ୍ଟର ତାମାନେ ମୋବାଇଲରେ ବି ଇ ଭ୍ଲଗ୍ଟା ବି ତାମାନେ ସୁଟିଂ ହଉଥିଲା, ତ ଆପଣମାନେ ସେଥି ବି ଦେଖିପାରବେ। ଆଉ ସେ ଭ୍ଲଗ୍ର ଚ୍ୟାନେଲ୍ ବି କହିଦଉଛେଁ, ବନ୍ଦିତା ସିଷ୍ଟରର, ବନ୍ଦିତା ନାୟକ ଭ୍ଲଗ୍ ଚ୍ୟାନେଲ୍ର ନାଁ, ଆପଣମାନେ ଦେଖିପାରବେ ଏଇଟା। 2-3 ଦିନ ଭିତରେ ଭିଡ଼ିଓଟା ପୋଷ୍ଟ କରିଦେବା, ତ ଆପଣମାନେ ଯାଇକରି ସେ ଚ୍ୟାନେଲ୍ରେ ଦେଖିପାରବେ ସମସ୍ତେ। ଆଉ ଏଇଟା ଦେଖୁନ୍, ଆମର ଭାଇ ହୁଲାହୁଲି ଦଉଛି ଏଦି ହିରୋ। ଏବେ ଯେନ୍ ଇଟା ପିଠା କହୁଛନ୍, ଏଇଟା ଆମର ମଉସାଙ୍କର ସମଧେନଟେ ଏଇଟା। ମଉସା ତାଙ୍କର ଝିଅକେ ତାମାନେ କନ୍ୟାଦାନ ଦେଇଛନ୍ ତାଙ୍କର ଘରେ। ଆଉ ଏବେ ସିନ୍ଦୁର ମାନେ ମଖାଲେ। ଆଉ ଏଇଟା ତ ଦେଖିଛନ୍, ଖୁଆବେ ମଡ଼ାମଡ଼ି ପିଠା ପୁଠି କରି। ଏନ୍ତିକରି ବହୁତ ମଜା ମସ୍ତି ବି ଚାଲଲା, ବଢ଼ିଆ ଲାଗଲା। ଆଉ ଲାଷ୍ଟରେ ନାଇକେଁ ଧୁକା ପବନି କଲା, ତ ବହୁତ ଥଣ୍ଡା ବି ଲାଗଲା। ପାଗ୍ ମାନେ ଯେନ୍ତା ବଢ଼ିଆ କରିଥିଲା, ଖରା ବି ହଉଥିଲା ତ ଗରମ ଲାଗୁଥିଲା ବେଲେ ଆଉ ନାଇଁ କହନ ଯେନ୍ତା ଲାଗଲା ଯେ। ଏବେ ଇଟା ଆସଲେ ଆମର୍ ବନିତା ସିଷ୍ଟରର ତାମାନେ ସାନମା ଏଇଟା। ତାମାନେ ବନିତା ସିଷ୍ଟର ନାଇକେଁ କାକାଙ୍କର ୱାଇଫ୍ ଏଟା, ତାମାନେ ମୁଇଁ ମାମୁଁ ବୋଲସି, ତାମାନେ ବନିତା ସିଷ୍ଟରର କାକାକେ। ଆଉ ଏଟା ମାଇଁ ଆସଲେ, ଆଉ ଏଟା ଚାଉଲ୍ ଚୁଲା ମୁଡ଼େ ଦେଇକରି ପିଠା ଖୁଆଲି, ମିଠା ଖୁଆଲି, ଆଉ ଏଟା ଗଲେ। ଆଉ ଏବେ ଆମର ମାଉସୀ ଆସବେ, ମାଉସୀ ଖୁଆବେ ଏଇଟା ପିଠା ଦାଦା ବୋହୂଙ୍କୁ ଆମର। ଚାଉଲ୍ ମାନେ ମୁଡ଼େ ଦେବେ ଏବେ, ଆଉ ହୁଲାହୁଲି ଦେବେ ମାଉସୀ ଆମର। ମାଉସୀ ସ୍ପେଶାଲ କରି ମୋର୍ ଭିଡ଼ିଓ ଆନବୁ ବୋଲୁଥିଲି ଗଲେ, ତ ଆନିଛେଁ ଗଲେ, ଯେତେ ତାମାନେ ପାରିଛେଁ ସେତେ ଆନିଛେଁ। ଆଉ ନାଇଁ, ମୁଇଁ ନାଇଁ ଥିଲେ ଆଉ ତାମାନେ ସୁଟିଂଟା ହେଲେ କରି ପାରିଥିତି କେଁ? ତ ଯେତେ ପାରିଛେଁ ଆନିଛେଁ। ଆଉ ଏବେ ଆମର୍ ନାନୀ ଆସ୍ଲା ଇଟା, ତାମାନେ ଦାଦାର ତାମାନେ ସିଷ୍ଟର ଇଟା ନିଜର ପୁରା। ଏଟା ଖୁଆଲା ଏବେ ଦାଦା ବୋହୂଙ୍କୁ ଆମର୍। ଆମର୍ ଇ ସୋନୁ ଭାଇଟା ଯେନ୍ ଥିଲା ନାଇଁ କେଁ, ଯେନ୍ ହୁଲାହୁଲି ଦିଏ ନାଇଁ କହନ, ସବ୍ ଭିରକିକିରି ପଲାବେ, ଯେନ୍ତା ହୁଲାହୁଲି ଯିବା ନାଇଁ କହନ। ମୋବାଇଲର ପାସେ ବସିଥିଲା। ହିରୋର ଏଣ୍ଟ୍ରି ହେବା ଏବେ, ଦେଖୁନ୍। ମୋର୍ ସୋନୁ ଭାଇନାକେ ପିଠା ଟିକେ ଖୋଉଛେଁ ମୁଇଁ। ଆ କର୍, ଆ କର୍ ରେ, ଆ କର୍ ବୋ। ଖାଇଦେ, ଖାଇଦେ। ରହ, ଟିକେ। ଇ ବୁଆ ମେନ୍ଟା ଖାଉଛୁ, ମିଠା ଖାଇଦେ। ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୋର୍ ବୋହୂକେ ତାମାନେ କେନ୍ତି ସମସ୍ତେ ପିଠା ଖୁଆଲେ, ଆମର୍ ତାମାନେ ରିଲେସନ୍ର ଫ୍ୟାମିଲି ମେମ୍ବର୍ସ ମାନେ, ଆଉ ତାମାନେ ବୋହୂ ଘରର୍ ଗାଁରୁ ତାମାନେ ତୁସରାରୁ ଯେନ୍ ଆସିଥିଲେ, ତାମାନେ ସେନୁ ବି ତ 25 ତାରିଖ ପିଠା ଖୁଆଲେ। ଆଉ ତାପରେ ପୁରା ବହୁତ ମସ୍ତି ବି କନୁ, ବଢ଼ିଆ ଲାଗଲା ଗଲେ। ଆଉ ଏନ୍ତା ଭିଡ଼ିଓ ମାନେ ଦେଖୁଥିବାର୍ ଲାଗି ଆମର୍ ଚ୍ୟାନେଲ୍କେ ଦେଖୁଥାଉନ୍ ଆପଣମାନେ ସମସ୍ତେ, ଆଉ ଏନ୍ତା ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥାଉନ୍। ହେଥିରେ ଅଟକେ ଆଜି ଲାଗି ଭିଡ଼ିଓ ଏତେ। ଆଉ ଆପଣମାନଙ୍କୁ ଯଦି ଏଇ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ, ଆଉ ନିଜର ଫ୍ୟାମିଲି ସାଙ୍ଗେ ବି ସେୟାର କରିପାରବେ, ଆଉ ସବସ୍କ୍ରାଇବ୍ ବି କରିପାରବେ, ଆଉ ନୋଟିଫିକେସନ୍କେ ଅଲ୍ କରିଦେବେ, କାଏଁ କି ନୂଆ ଭିଡ଼ିଓ ଛାଡ଼ଲେ କି ଆପଣମାନଙ୍କର ନିକେ ପହଞ୍ଚି ପାରବା ଯେନ୍ତା। ଠିକ୍ ଅଛେ, ରହୁଛେଁ, ବାଏ ବାଏ।